ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ଇଟା ଆମେ ମାଉସୀ ଘରକେ ବାହାରଲୁ, ମାଉସୀ ଘରକେ ଯିମୁ ଏଛେନ୍। ସବୁଦିନେ କିଛି ନା କିଛି ଗୋଟେ ପ୍ରୋଗ୍ରାମ ବନି ଯାଉଛେ, ତ ଯିବାର୍କେ ପଡୁଛେ। ଇଟା ବାହାରି ଗଲୁ ମାଉସୀ ଘରକେ, ରାସ୍ତାରେ ଅଛୁ। ଏଟା ଆମେ ପହଞ୍ଚି ଗଲୁନ ମାଉସୀ ଘର ବୋଲେ ସେ ଆଗଲେ ଆଗଲେ ଏଟା ଯାଉଛନ୍। ଏଇଟା ଗାଁ ଜାଗା ଲାଙ୍ଗବାହା, ଦେଖି ପାରୁଥିବେ। ଓ ପାପା, ହଁ, ଆଉଛେଁ। କେନ୍ତି ଯାଉଛେ ଗୋ? ବୋଲେ ସେ କୁକୁଡ଼ା ଦେଖିଦେଇଛେ, ଯେନ୍ଟାକି କକ କହେସି ତାପନେ। ହେନେ କୁକୁଡ଼ା ଅଛନ୍, ବୋଲେ ସେଟାକେ ଦେଖିକରି ଇଏ, ହଁ। କେନେ ବସମି ବେଟା? ଏ ଦି, ହେନେ ନାନୁ ମାନେ ଦେଖ, କାଣା କରୁଛନ୍? କୋକୋ, ଚାଲ। ସେ କୁକୁଡ଼ା କାଟୁଛନ୍ ବେଲେ ସେ କକ କହେସି। ଏଟା ଘର୍, ସମସ୍ତେ ବସିଛନ୍, ପରିବାର ଗୁଟେ ଜାଗାରେ ହେଇଛେ। ମଉସା ଜୁହାର। ଏଟା ମଉସା ଅଛନ୍, ଏଟା ମୋର୍ ଭଞ୍ଜା। ବାବୁ ଘରେ ଦେଖ, ଏଟା କୁକୁଡ଼ା ଚିରା ହଉଛେ। ଆଉ ବ୍ଲେସି ଏନ ଦେଖୁଛନ୍ କେତେ ବଢ଼ିଆ। ଏଟା ଆମର୍ ସବୁ ଦେଶୀ ଯୁଗାଡ଼। ଆଜିକାଲି ଦୁକାନ ମାନକେ, ଟାଉନ ମାନକେ ମେସିନ୍। ମା ଏଇନା ବସିଛନ୍। ଆଲସି ଲୋକ୍ ଗୁଟେ ଦେଖ, ଶୁଇ ପଡ଼ଲେନ ଆସିକରି। ଆଲସି ଆଏ। ଆଲସି ଆଏ କି ଭଲ୍ ନାଇଁ ଲାଗ୍ବାର୍ ଯେ ଶୁଇଛେଁ, କହି ନାଇଁ ପାରବାର୍ ଭଲ୍ ନାଇଁ ଲାଗ୍ବାର୍ ବୋଲି। ଓହୋ ହୋ, ବେଶୀ ନ ଭଲ୍ ନାଇଁ ଲାଗ୍ବାର୍। ଆମର୍ ବ୍ଲେସି ବହୁତ ଏନ୍ଜୟ କରୁଛନ୍। ଟିକେ ଦେଖିବି। ଟିକେ ଧଡ଼ି ଧଡ଼ି କହ। ଆଚ୍ଛା। ବ୍ଲେସି ବହୁତ ଏନ୍ଜୟ କରୁଛନ୍। ଏଟା ରନ୍ଧାବଢ଼ା ଆରମ୍ଭ ହେଇଗଲାନ। ଏଟା ସବୁ ଦେଶୀ ଯୁଗାଡ଼ ଦେଖି ପାରୁଥିବେ। ଆଜିକାଲି ନାହେଲେ ଇଣ୍ଡକ୍ସନ୍, ଗ୍ୟାସ୍, ସିଗଡ଼ି ଚୁଲ୍ହା ହେଇଛେ, କିନ୍ତୁ ଇନେ କାଠ ଚୁଲ୍ହା ଅଛେ, ଯେନ୍ଟା କି ଖାଇବାର୍ ଲାଗି ଭଲ୍ ଲାଗ୍ସି, ଯେନ୍ ଜିନିଷ ବି ରନ୍ଧା ହେଇଥିବା। ଏଟା ମୋର୍ ମାଉସୀ। ଏଟା ମୋର୍ ଶାଶ୍ ଲାଗବେ, ମାନେ ଅର୍ପିତାର ବଡ଼ ନାନୀ, ମାଉସୀର ବଡ଼ ଝିଅ। ଆଉ ସାନଟା ଭିତରେ ଅଛନ୍। ବ୍ଲେସି ନାନୀ ମା, ତାକର୍ ନାନୀ ମାକେ ଦେଖିକରି ବହୁତ ଖୁସି ଅଛନ୍। ବ୍ଲେସି, ଏ ବେଟା, କେନିକେ ପହଞ୍ଚି ଗଲ ଗୋ? ହେଁ? ନାନୀ ମା ଘରକୁ। ଆଉ ସେ ଗୁଟେ ନାନୀ ମାନେ, ଦି ଦିଟା ନାନୀ ମାକେ ଦେଖିକରି ବହୁତ ଖୁସି। ଏଟା ବଡ଼ ନାନୀ, ଏଟା ମୋର୍ ଶାଲୀ, ବହେନ୍। କାଁ ହେଲା ଯେ? ରିପୋର୍ଟିଂ ଟିକେ ଦେଖ। ଏକ ମିନିଟ୍ ଫିର୍। ତମେ ତ ବଜା ବଜାନେ ବାଲା ଲୋକ୍, ତମେ କାହିଁ ଆଇଲ? ବ୍ଲେସି ମାମା, ଆମେ କାଇଁ? ପାପା ଆସ। ଆରେ ମାସି ଭିତରେ ଅଛନ୍, ଯାଅ ଡାକ। ମାସିକେ ଡାକ। ଏଟା ମୋର୍ ମାଉସୀ, ଏଟା ମୋର୍ ମା, ଦୁହି ଜଣ ଏକା ଏକା ଦିଶସନ୍ ପୁରା। କାଣା? କାଟା? ମା ଚାଉଲ୍ ବାଛୁଛନ୍ ବସିକିନା। ତୋର୍ ନାଁ କାଣା ବୋ, ଇଦି ଦେଖ ତ। ସମୀର। ସମୀର। ତୁଇ ଚେରିର ଭାଇ ହଉ, ହେଁ? ହଁ। ଚେରିର ଭାଇ, ପପିତା। କାଣା କରୁଛ? ପାପା, ଏଇ, ଭିତରେ ଚପଲ ନାଇଁ ପିନ୍ଧସନ୍ କହିଲି ନା? ଚପଲ ପିନ୍ଧିଛ ଭିତରେ? ଚପଲ ଖୁଲ ବାହାରେ। ଖାଇ ଦିଅ ତାକେ, ଅଭ୍ୟାସ ନାଇନ ନା ତ ବାହାରେ ବି ବୁଲବା ଏନ୍ତା। ହଉ ତ, ହଉ। ଏ ଚୌକି ଗୁଟେ ଆଣିଦେଲନି ଦିଦି। ଥିଲା ଚୌକି ଥିଲା, କାଢ଼ିକେ ନେଇ। ଗୋଡ଼କେ ପୁଡ଼ ହୋ। କି ଲାଗି ତମ ନା? ହେନ୍ତେ ବି ତ ଦାନ୍ତ ନୂଆ ନୂଆ ହେଇଛେ କହ। ଝଡ଼ିଗଲା, ସରିଗଲା। ଚାଲ, ଚାଲ, ଚାଲ। ପାଏନ୍ର କାଁ ପୋକ୍ ଆଏ ହେଟା ତ। ପାଏନ୍ ଦେଖଲେ ତାହାକେ ମାହାସ। ହଁ। କାଁ କରବ? ଦାଦୁ କାଣା କରୁଛନ୍ ମାମା? ନାନୁ, ନାନୁ କାଣା କରୁଛନ୍? ବସିକିରି କାଣା କରୁଛନ୍? ବ୍ରଶ ହେଲେ କରବ ଯୋ ଯିବ ପରେ। ବ୍ରଶ କରବ ଯୋ ଯିବ। ଦିଅ। ମୁଇଁ କାଣା ଦେମି, ତମେ ନିଜେ ଆନବ ଯୋ, ତାକେ ବି ବ୍ରଶ କରେଇ ଦିଅ। ବ୍ରଶ କର ତାକେ। କରେଇ ଦିଅ। ଚାଉଲ। ଇଟା ବ୍ଲେସିର ପାପା ବନଉଛନ୍ ଚିକେନ୍। ଆମର୍ ବାକି ମାନକର୍ ଲାଗି ବନିଗଲାନ। ଇଟା ବ୍ଲେସି ଲାଗି ଟିକେ ବନେଇ ଦଉଛନ୍, କାଏନା ସେ ମିର୍ଚା ଖାନ୍ ନାଇଁ। ପିଆଜ ବେଶୀ ନାଇଁ ହେଇଯାଏ? କିଛି ନାଇଁ ହୁଏ, ମିଠା ହେଇଯିବା ଟିକେ, ବାକି ଠିକ୍ ହେବା। ହଁ, ଗୁଟେ ପିଆଜ ତ। ହେତ୍କି ସବୁଟା? କାଣା ମସଲା? ହଁ? କମ୍, ହେଟା ପେଷ୍ଟ ଆଏ, ଖାଲି ପିତା ନାଇଁ ଲାଗେ। କଥା ହିଁ କହୁଛେଁ। ନାଇଁ, ନାଇଁ, ଏତେ ଡାଲବା। ଏଟା ଖିରି ବସା ହେଇଛେ। ଖିରି ବନା ହେଇଛେ। ନା, ଟେଷ୍ଟ ଅଲଗା ଅଛି। ବ୍ଲେସି ମାମାର ଖାଇବାର୍ ଲାଗି ଚିକେନ୍ ତାକର୍ ପାପା ରେଡି କରିଦେଲେନ ଅଲମୋଷ୍ଟ। ଏଟା ଛାନି ଦେଇଛ? ଭଜା ହେଇଛେ। ନା, ନାଇଁ ଭାଜଲେ ବାବା। ଯା ପିଇ, ବେହୋସ ମାନେ ହେଇଯିବୁ। ହେ, ଶୁଇ ପଡ଼ଲା, ଶୁଇ ପଡ଼ଲା ନା? ଆଉ ଇଟା କାଣା, କମେଣ୍ଟ ବକ୍ସରେ ଆପଣମାନେ ବତାବେ। ଦେଖୁନ୍, ଝାଡ଼ ଜଙ୍ଗଲରେ ମିଲୁଥିବାର ନୂଆ ଜିନିଷ। ଇଟା କିଏ କିଏ ଖାଇଛନ୍ କହେବେ, ବହୁତ ଟେଷ୍ଟି ଲାଗ୍ସି। ବାକି ଇଟା ହଉଛେ କାଣା? ହଁ। କେତେ ଥର କହିନେ? ବ୍ଲେସି ମାମା ଏଟା ବ୍ରଶ କରବେ, ତାକର ପାପା ନେଇକିନା ଯାଉଛନ୍। ବାଦ ବୁଦ୍ଧି ନା ତମର। ତାପରେ କୁଡ଼ିଛନ୍ ଗାଧବାର୍ ଲାଗି ପାତା। ଏଟା ଟାଙ୍କି, ବଡ଼େଟେ ଟାଙ୍କି ବନେଇ ଦେଇଛ ଗୋ। ସୁଇମିଂ ପୁଲ ହେ। ଏଟା ମୋର୍ ବ୍ଲେସି ଲାଗି ବଢ଼ିଆ ଅଛେ ନା ବେଟୁ? ଗାଧୁ କରବେ। ଏ ସୁନୁ, ଇନେ କିଏ ଗାଧୁ କରବ ମା, ଇନେ କିଏ ଗାଧୁ କରବ? କେତେ ସା ପାନି। ନାଇଁ କହ, ଉତରି ଯିବା। ପାନି ମସ୍ତ ଅଛେ, ସଫା ପୁରା। ତଲଟା। ଏଖେନ୍ ଟିକେ ଭର୍ତ୍ତି ନେଇ ଉତରେ ଏଖେନ୍। 55 ଫୁଟ ନଉ। ନା ଗୋ ମାଉସୀ, ଇନେ କି ନି ଆଜବେଷ୍ଟର ମାନେ ଗୁଟେ ଏନ୍ତା ଛାଇ ଦିଅ। ହଁ। ଆଉ ଏନ୍ତା ଟିକେ ବାଗିର ସେ ଆଜବେଷ୍ଟର ମାନେ ଟିକେ ସାଇଡ୍ ସାଇଡ୍ କାନ୍ଥି ଟିକେ ଉଠେଇ ଦିଅ ଯେ ଗାଧବାର୍ ଲାଗି ବାଥରୁମ୍ ବାଗିର ଟିକେ। କରବାଟା। ଯେ ସେ ସବୁ। ଲେମ୍ବୁ। ଆଚ୍ଛା, ଇଏ ଲେମ୍ବୁ ପାନି ବନା ହେଇଛେ କି ନି? ବନାଲେ ଯେ ଖାଇଛନ୍ କି ଅଛେ ଯେ କିଏ ଜାନେ, ବନେଇଛନ୍। ଆଚ୍ଛା, ସେ ଲେମ୍ବୁ ପାନି ଛାଡ଼। ଚା ବନା ହେଇଛେ କି? ନାଇଁ ବନେଇଛେ ଗୋ ଚା। ଏ ବାପା, ତମକୁ କାଣା ପିଟୁଛେ ମାନେ? ତୋର୍ ଜୁଏଁ ଆଏସନ୍ କି ଚାହା ପିସ୍। ଖାଇ ବସିଛନ୍ ସମସ୍ତେ। ଥଣ୍ଡା ପାନି ଦିଅ ଯିବା। କାକି, ତୁମର ଦନା ଟିକେ ଦିଅ। ଏ, ମତେ ପାନି। କାକି କେ ଦନା, ଗିଲାସ ଦେ। ଆରେ, ଗିଲାସ ଦୁଇଟା ଦେଇ ଦେ। ପାନି ଟିକେ ଦିଅ। ଆ, ଦଉଛେ ନା। ଦନା ତ ଦେଇ ଦେ। ସମସ୍ତେ ଏଇଟା ଖାଇବାର୍ ଲାଗି ବସିଛନ୍। ଆଉ ସବୁ ବହିନ୍ ମାନେ ଦେଇ ଲାଗୁଛନ୍ ଖାଇବାର୍ ଲାଗି। ମା ମାନେ ବସିଛନ୍, ଅର୍ପିତା ବସିଛନ୍। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ସବୁ ଭଲ୍ ହେଇଛେ, ଲେକିନ୍ ଭାତ୍ ଏନ୍ତା ରନ୍ଧା ହେଇଛେ, କାହାକେ ଝିଟି ଦେଲେ ବୋଲେ ପରାଣ ହିଟି ଯିବା। ବୁଝଲ? ବେଲେ ହେ ପରାଣଟା ତ ଯେନ୍ ବାହାରବା ଯେ, ବେଲେ କେନ୍ତା ଲାଗ୍ବା ପରାଣ ବାହାରି ଗଲେ? ବାହାରଲେ କାଣା, ସିଧା ଶ୍ମଶାନ ଘାଟ। କାଣା କାଣା ଖାଉଛ ସେ? କହ। ଚିକେନ ତରକାରୀ, ଖିରି, ପାପଡ଼, ଦାଏଲ, ରାଇତା। ତରକାରୀ ଓଡ଼ିଆ ଥି କଲ, ସବୁ ଓଡ଼ିଆ ଥି କଲ, ଚିକେନ କାଏଁ ଯେ କହୁଛ? ଶିକାର। ହଁ, ହେନ୍ତା ନାଇଁ ଦିଶବା। ଦୃଶ୍ୟ ଭାବରେ।